ହ୍ୟାଲୋ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। Welcome back to my mini vlog. ଆଜି ଇଟା ଆମେ ଆମ୍ ଚୁରେଇ ଯାଉଛୁଁ। ଚାଲ ଦେଖମା କାଣା କାଣା ହଉଛେ ଯେ ଆଗକେ। ମୁଇଁ ଆଉ ମୋର୍ ଭାଇ ପଲେଇ ଯାଏସୁଁ ଆମେ ଆମ୍ ଚୁରେଇ। ଚାଲ୍ ରେ। ଦେଖସି ମୋର୍ ଭାଇକେ, ଆମ୍ ବେଟିଥିସି। ହଠାତ୍ ନଜର ପଲେଇ ଯାଉଛେ ଆମର୍ ମାୟା ଉପରେ। आ ବତୁଲ, ये क्या हो रहा है? माया के लिए कुछ भी ब्रो। କାଣା ଏଇଟା? ହଁ। ମୁଇଁ ଆଉ ମୋର୍ ଭାଇ ମାୟା ଚୁରେଇ କରି ପଲେଇ ଆସୁଁ। ଆର୍ ଚୁରାଲା ଫଲ୍ ବହୁତ ମିଠା। ହାଡ଼ା ଗୁଟେ ବୁଢ଼ାଟେ ଦେଖ ମାଗୁଛେ ପିଲେ, ମାୟା ଖାଇମି, ମାୟା ଖାଇମି ବୋଲଛେ। କଲେ ବଲେ କୌଶଲେ ଆମେ ଆମ୍ ଚୁରେଇ ଆନସୁଁ। ଆମ୍ ସାଙ୍ଗେ ନୁନ୍ ମିର୍ଚା ଖାଇଲେ ଜାନବ ଇତାର ମଜା ପରେ। ଚାଲ ଦେଖମା ଆଗକେ ଆମର୍ ସାଙ୍ଗେ କାଣା ହଉଛେ ଯେ। ମୁଇଁ ଦେଖସି ମୋର୍ ଭାଇକେ। କାଣା ରେ ଏଇଟା? ନୁନ୍ ମିର୍ଚା ରେ। କାଁ କରବୁ? ଆମ୍ ଖାଇବି। ଆଚ୍ଛା, ଦେଖମା, ତାରପରେ ଆମର୍ ନୁନ୍ ମିର୍ଚା ରେଡି ହେଇଗଲା। କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ। ମୋର୍ ଭାଇର ଖାନା ଦେଖିକରି ମୁଇଁ ରହି ନାଇଁ ପାରନି ଆର୍ ମୁଇଁ ବି ଗବ ଗବ ଖାଇଦେନି। ସେଟା ଗୁଟେ କହ, ଖେଲମା ଚାଲ୍। ଏଇଠି କିଏ ରାଜା? ମୁଇଁ ରାଜା। ମୁଇଁ ରାଜା। ନାଇଁ ବୋ, ମୁଇଁ ରାଜା। ମୁଇଁ ରାଜା। ତୋର ପରଜା। ତୁଇ ରାଜା କେ ମାର ପରଜା କେ। ପରଜା କେ। ରାଜା କେ। ରାଜା କେ। ତୁଇ ପରଜା କେ। ଆଜିର୍ ଲାଗି ଏତେ ମୋର୍ ମିନି ଭ୍ଲଗ୍। ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବେ। ଦେଖା ହେମା ନେକ୍ସଟ ଭ୍ଲଗ୍ ରେ। ଜୁହାର, ଜୟ ମା ସମଲେଇ।